ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ମୁଇଁ ଆଶା କରୁଛେଁ ଆପଣମାନେ ଭଲରେ ଥିବେ ଆଉ ଆମେ ଭି ଭଲରେ ଅଛୁଁ। ଆଜିର୍ ବ୍ଲଗ୍‌ରେ ଫ୍ରେଣ୍ଡମାନେ ସୁନ୍ଦର ସୁନ୍ଦର ଟିପ୍ସ ମାନ ଦେଖବାର୍ କେ ପାଇବେ, ଯେନ୍ଟା ଆମର୍ ଡେଲି କାମରେ ଲାଗବା। ଟିପ୍ସ ନମ୍ବର 1, ଇଟା ଦେଖୁନ୍, ଗୁଟେ ଥାଲିଟେ ନେଇଯାଇଛେଁ ଆଉ ଚାଲନି ନେଇଯାଇଛେଁ। ତ ଇଟା କାଣା କର୍ମା ଫ୍ରେଣ୍ଡମାନେ, ଆମେ ଯେତେବେଲେ ଅଟା ଚାଲସୁଁ, ଏନ୍ତା ଛୋଟ୍ ଜାଗା ଥିଲେ ଆମର୍ ଚାଲନି ଥି ଚାଲମା ହେଲେ ଆମର୍ ଅଟାଟା ପଡ଼ିଦେସି। ତ କାଣା କର୍ମା, ଇଟା ଗୁଟେ ଗିନାଟେ ନେଇଯିମା ଆଉ ଗିନାରେ ଅଟାକେ ଭରିଦେମା। ଆଉ ତାର୍ ପରେ ଦେଖୁନ୍, ଇଟା ଗିନାକେ ଏନ୍ତା ଚାଲନିକେ ଉଲ୍ଟା ରଖିଦେମା, ତାର୍ ପରେ ସିଧା କରିଦେମା। ଆଉ ଏଛେନ୍କା ଆମେ ଧୀରେ ଧୀରେ କରି ଆମେ ଗିନାକେ ଏନ୍ତା ଚଲାମା। ଆଉ ଏନ୍ତା ଘସି ଘସି କରି ଏନ୍ତା ଚଲାମା ହେଲେ ଯେନ୍ ସାଇଡ୍ ଆଡ଼େ ଆମେ ଗିନାକେ ନେମା, ସେ ଜାଗାରେ ହିଁ ଆମର୍ ଅଟାଟା ପଡ଼ବା। ଆଉ ଯଦି ଆମେ ଚାଲନିରେ ଅଟାଟା ଚାଲମା ହେଲେ ଆମର୍ ଜାଗାଟା ଛୋଟ୍ ଥିଲେ ପଡ଼ିଦେସି, ତ ଆମର୍ କାମଟା ଟିକେ ବେଶୀ ହେଇଯାଏସି। ତ ଏନ୍ତା ଚାଲଲେ ଆମର୍ ଅଟାଟା ପଡ଼େନି। ଦେଖୁନ୍, ଅଟାଟା ଗୁଟେ ଜାଗାରେ ହିଁ ସେଫ୍ଟି ହେଇକରି ରହିଗଲା। ନେକ୍ସଟ ଟିପ୍ସ ହେଲା, ଆମର୍ ଛତାକେ ନେଇକରି ଆମେ ବର୍ଷା ମାସ୍ ସରିଗଲେ ଆମେ ଛତାକେ ରଖସୁଁ। ତ ଆମର୍ ଛତାରେ ଯଦି ଫିତାଟା ନି ଥିବା ହେଲେ ଆମେ ଛତାଟା ରଖମା ହେଲେ କାଣା ହେସି, ଆମର୍ ଛତାଟା ଭଲସେ ମାନେ ରହେନି, ବିଖରି ଯାଏସି। ତ ଆମେ କାଣା କର୍ମା, ଗୁଟେ ଚୁଡ଼ିଟେ ନେଇଯିମା ଆଉ ଚୁଡ଼ିକେ ଏନ୍ତା ଛତାରେ ଲଗେଇଦମା। ଏନ୍ତା କରବାର୍ ଦ୍ୱାରା କାଣା ହେସି, ଆମର୍ ଛତାଟା ବିଖରେନି ଆଉ ଭଲସେ ମାନେ ଅର୍ଗାନାଇଜ୍ ହେଇକରି ରହେସି। ତ ଏନ୍ତା ଛୁଟିଆ ଛୁଟିଆ ଟିପ୍ସ ମାନ ଫ୍ରେଣ୍ଡମାନେ ଆମର୍ ବହୁତ ହି ବଡ଼୍ ବଡ଼୍ କାମ୍ ଆଏସି। ଦେଖୁନ୍ ଟା, କେତେ ବଢ଼ିଆ ଅର୍ଗାନାଇଜ୍ ହେଇକରି ରହେଲା। ନେକ୍ସଟ ଟିପ୍ସ ହେଲା, ଆମର୍ ବ୍ଲାଉଜକେ ନେଇକରି ଆମେ ଯେତେବେଲେ ଶାଢ଼ୀ ପିନ୍ଧସୁଁ, ଆମର୍ ଶାଢ଼ୀ ସାଙ୍ଗେ ବ୍ଲାଉଜରେ ଆମେ ସେଫ୍ଟି ପିନ୍ ଲଗାସୁଁ। ତ ଆମର୍ ସେଫ୍ଟି ପିନ୍ ଆମେ ଯେତେବେଲେ ଲଗେଇଥିସୁଁ ବ୍ଲାଉଜରେ, ଖୁଲସୁଁ ବେଲେ ବ୍ଲାଉଜଟା ଫାଟି ଯାଏସି, ଏନ୍ତା ସେଫ୍ଟି ପିନ୍ଟା ଲାଗିଯାଏସି। ଆଉ ତ ଆମେ କାଣା କର୍ମା, ଗୁଟେ ନେଲ୍ ପାଲିଶଟେ ନେଇଯିମା ଆଉ ସେହି ନେଲ୍ ପାଲିଶକେ ଆମେ ସେଫ୍ଟି ପିନ୍ରେ ଲଗାମା। ଦେଖୁନ୍, ଇଟା ମୁଇଁ ସେଫ୍ଟି ପିନ୍ରେ ନେଲ୍ ପାଲିଶକେ ଲଗେଇଦେବି। ଆଉ ତାର୍ ପରେ ଆମେ କାଣା କର୍ମା, ନେଲ୍ ପାଲିଶକେ ସେଫ୍ଟି ପିନ୍ରେ ଲଗେଇ ସାରଲା ପରେ ଆମେ ତାହାକେ 2-3 ମିନିଟ୍ ରେଷ୍ଟ କରବାର୍ ଲାଗି ଛାଡ଼ିଦେମା, ଯେନ୍ତା କି ସେଟା ଶୁଖିଯିବା। ଆଉ ତାର୍ ପରେ ଆମେ ସେଫ୍ଟି ପିନ୍କେ ୟୁଜ୍ କର୍ମା। ଆଉ ଏନ୍ତା ନେଲ୍ ପାଲିଶ୍ ଦେଇକରି ଆମେ ୟୁଜ୍ କର୍ମା ହେଲେ କାଣା ହେବା ଦେଖୁନ୍। ଦେଖୁନ୍, ଏନ୍ତା ବ୍ଲାଉଜରେ ଆମେ ଏଛେନ୍କା ଲଗାମା ହେଲେ ଆମର୍ ବ୍ଲାଉଜଟା ଖରାପ୍ ନି ହୁଏ। ଯେତେବେଲେ ଲଗେଇ କରି ଫେର୍ ଆମେ ହିଟାମା ବେଲେ ଆମର୍ ବ୍ଲାଉଜରେ ନି ଧରେଇ ହୁଏ ଆଉ ଇଜିରେ ବାହାରି ଯିବା। ତ ଏନ୍ତା ହିସାବେ ୟୁଜ୍ କର୍ମା ହେଲେ ଆମର୍ ବ୍ଲାଉଜଟା ଖରାପ୍ ନି ହୁଏ। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ନେକ୍ସଟ ଟିପ୍ସ ହେଲା, ଆମର୍ ଚିନିକେ ନେଇକରି ଅଛେ। ଆମର୍ ଚିନିରେ ଯଦି ଚିଟି ମାନ ଲାଗି ଯାଇଥିବେ ହେଲେ ଆମେ ତାହାକେ କାଣା କର୍ମା ଫ୍ରେଣ୍ଡ ମାନେ? ଯଦି ଛୋଟ୍ ଛୋଟ୍ ଚିଟି ମାନ ଲାଗି ଯାଇଥିଲେ ଆମେ ତାହାକେ ବାଛି ନି ପାରୁ ଆଉ ୟୁଜ୍ କରବାର୍ କେ ବି ଭଲ୍ ନି ଲାଗେ। ତ ଦେଖୁନ୍, ଇଟା ମୁଇଁ ଲବଙ୍ଗ୍ ଦୁଇ ତିନିଟା ନେଇଯାଇଛେଁ। ଏନ୍ତା ଦୁଇ ତିନିଟା ଲବଙ୍ଗ୍ ନେଇଯିବେ ଆଉ ସେହି ଲବଙ୍ଗକେ ଚିନିର ଡବା ଭିତରେ ରଖିଦେବେ। ଆଉ ଯଦି ଆମର୍ ଢକନ୍ଟା ଢିଲା ହଉଥିବା ହେଲେ ଭି ଚିଟି ମାନ ଲାଗି ଯାଏସନ୍। ତ ଆମେ କାଣା କର୍ମା, ଏନ୍ତା ପଲିଥିନ୍ ଗୁଟେ ନେଇଯିମା, ପଲିଥିନ୍କେ ଦେଇକରି ଏନ୍ତା ଢକନ୍କେ ଲଗେଇଦେମା ହେଲେ ଆମର୍ ଢକନ୍ଟା ଟାଇଟ୍ ହେଇଯିବା ହେଲେ ଚିଟି ମାନ ଭିତରକେ ଢୁକି ନି ପାରନ୍। ତ ଏନ୍ତା ହିସାବେ ଆପଣମାନେ ଭି ରଖବେ, ଚିଟି ନି ଲାଗନ୍। ନେକ୍ସଟ ଟିପ୍ସ ହେଲା, ଆମର୍ ରୁଟିକେ ବନାବାରଟାକେ ନେଇକରି। ଆମେ ଯେତେବେଲେ ରୁଟି ବନାସୁଁ, ଏନ୍ତା ଗୁଟେ ଗିନାରେ ହଉ କି ଡବାରେ ଆମେ ଅଟାଟା ରଖିଥିସୁଁ, ଆଉ ସେହି ଡବାରେ ହଉ କି ଗିନାରେ ଆମେ ଏନ୍ତା ରୁଟିକେ ଅଟା ଲଗାସୁଁ। ତ ଏନ୍ତା ଗିନାଥି ରଖିଥିମା ବେଲେ ଆମର୍ ଅଟାଟା ଖରାପ୍ ହେଇଯାଏସି। ତ ଆମେ କାଣା କର୍ମା ଫ୍ରେଣ୍ଡମାନେ, ଯେତେବେଲେ ଆମେ ରୁଟି ବନାମା, ଦେଖୁନ୍, ଏନ୍ତା ଗୁଟେ ମୁଇଁ ପାଉଡର୍ ଡବାଟେ ନେଇଯାଇଛେଁ, ଆଉ ଇ ପାଉଡର୍ ଡବାଥି ଆମେ ରୁଟି ବନାବାଟା ୟୁଜ୍ କର୍ମା। ଦେଖୁନ୍, ମୁଇଁ ଅଟାକେ ଇ ପାଉଡର୍ ଡବାରେ ଭରିଦେବି। ଏନ୍ତା ପାଉଡର୍ ଡବାରେ ଅଟାକେ ଭରିଦେବେ, ଆଉ ଆମେ ଯେନ୍ତା ପାଉଡର୍ ମାଖ୍ଲା ବେଲେ ୟୁଜ୍ କରସୁଁ, ହେନ୍ତା ହିଁ ୟୁଜ୍ କର୍ମା। ତ ଦେଖୁନ୍, ଏଛେନ୍କା ଆମେ ରୁଟି ଯେତେବେଲେ ବନାମା, ଏନ୍ତା ଭଲ୍ସେ ଠିପିକେ ଲଗେଇଦେମା। ଆଉ ଇଟା ଆମର୍ ପାଉଡର୍ ଡବାକେ ଭଲ୍ସେ ଆମେ ୱାଶ୍ କରି କରି ୟୁଜ୍ କର୍ମା। ଦେଖୁନ୍, ଇଟା କେତେ ବଢ଼ିଆ ହିସାବେ ପାଉଡର୍ ଡବାରେ ଅଟାଟା ପଡୁଛେ। ଏନ୍ତା ରୁଟି ବନାଲା ବେଲେ ଏନ୍ତା ହିସାବେ ଆମେ ପାଉଡର୍ ଡବାରେ ଅଟା ଦେମା ହେଲେ କାଣା ହେବା, ଆମର୍ ଅଟାଟା କ୍ଷତି ନି ହଏ କି ଖରାପ୍ ନି ହଏ। ଆମର୍ ଅଟାଟା ଭଲ୍ସେ ସେପ୍ ହେଇକରି ରହେବା। ଦେଖୁନ୍, ଏନ୍ତା ହିସାବେ ଆମେ ରୁଟି ବନାମା। ଆଉ ଆପଣମାନଙ୍କୁ ମୋର୍ ଭିଡିଓଟା କେନ୍ତା ଲାଗଲା ଫ୍ରେଣ୍ଡମାନେ, କମେଣ୍ଟ ସେକ୍ସନରେ ବତାବେ। ଆଉ ଭଲ୍ ଲାଗିଥିବା ଭିଡିଓ ହେଲେ ଲାଇକ୍ ଆଣ୍ଡ ସବସ୍କ୍ରାଇବଟେ କରିଦେବେ। ଦେଖୁନ୍, ଏନ୍ତା ଟିକେ ଟିକେ ଅଟା ଦେଇଦେମା ହେଲେ ଆପଣମାନେ ଦେଖିପାରୁଥିବେ ଫ୍ରେଣ୍ଡମାନେ, ଆମର୍ ଅଟାଟା କିଛି ବି କ୍ଷତି ନି ହଏ। ଆଉ ଆମେ ଗିନାରେ ରଖିଥିମା ଆଉ ରୁଟିକେ ସେଥି ଲଗେଇକରି ଆମେ ରୁଟି ବନାମା ହେଲେ ଆମର୍ ଅଟାଟା ଖରାପ୍ ହେଇଯାଏସି। ଆମେ ଡବାରେ ବି ଏନ୍ତା ରୁଟିକେ ଲଗେଇକରି ଆମେ ରୁଟି ବନାମା ହେଲେ ଆମର୍ ଡବାର ଅଟାଟା ବି ଜଲ୍ଦି ଖରାପ୍ ହେଇଯାଏସି। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ନେକ୍ସଟ ଟିପ୍ସ ହେଲା ଆମର୍ ଗ୍ରାଇଣ୍ଡର୍ ଜାର୍କେ ନେଇକରି। ଆମେ ଯେତେବେଲେ ଗ୍ରାଇଣ୍ଡର୍ ଜାର୍ ସଫା କରସୁଁ ଆଉ ପାଏନ୍ ଥି ଧୁଇ ଦେସୁଁ, ଏନ୍ତା ସୁଖାସୁଁ ବେଲେ କାଣା ହେସି କି ଜଲ୍ଦି ସୁଖେନି। ତ ଆମକୁ ଗ୍ରାଇଣ୍ଡର୍ ଜାର୍ ସୁଖାବାର୍ ଲାଗି କାଣା କରାହେବା ଫ୍ରେଣ୍ଡମାନେ, ଦେଖୁନ୍, ଏନ୍ତା କ୍ଲଥ୍ କ୍ଲିପ୍ ତିନିଟା ନେଇଯିବେ ଆଉ କ୍ଲଥ୍ କ୍ଲିପ୍କେ ଆମେ ଗ୍ରାଇଣ୍ଡର୍ ଜାର୍ରେ ଦେଖୁନ୍ ଏନ୍ତା ହିସାବେ ଚିପେଇ ଦେମା। ଏନ୍ତା ଚିପେଇ ଦେମା ହେଲେ କାଣା ହେବା ଫ୍ରେଣ୍ଡମାନେ, ଆମର୍ ଗୁଟେ ଷ୍ଟାଣ୍ଡ ହିସାବେ କ୍ଲଥ୍ କ୍ଲିପ୍ଟା କାମ୍ ଦେବା। ଆମକୁ ଷ୍ଟାଣ୍ଡ ଦରକାର୍ ନି ପଡ଼େ। ଦେଖୁନ୍, କ୍ଲଥ୍ କ୍ଲିପ୍ଟା ଆମର୍ ଷ୍ଟାଣ୍ଡ ଭଲିଆ କାମ୍ ଦଉଛେ ଆଉ ଆମର୍ ଗ୍ରାଇଣ୍ଡର୍ ଜାର୍ଟା ବି ଭଲ୍ସେ ଶୁଖି ପାରବା। ଏନ୍ତା ହିସାବେ ଆମେ ଗ୍ରାଇଣ୍ଡର୍ ଜାର୍କେ ସୁଖାମା।